ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆପଣଙ୍କୁ ସେୟାର କରମି ନୂଆ ରେସିପିଟେ, ଯେନ୍ଟା କି ଦେଖବାର୍ ଲାଗି ବହୁତ ସୁନ୍ଦର ଆଉ ଖାଇବାର୍ ଲାଗି ବି ବହୁତ ଜ୍ୟାଦା ଟେଷ୍ଟି। ତ ଦେଖି ପାରୁଥିବେ କି ଇଟା କାଣା ଏ କହୁଥିବେ, କେନ୍ଥୁ ବନା ହେଇଛେ କହୁଥିବେ, ଆଉ କେନ୍ତା ବନା ହେଇଛେ ବୋଲି ଭାବୁଥିବେ। ତ ଚଲ ଦେଖମା ମୁଇଁ କେନ୍ତା ବନେଇଛେଁ, କାଏଁଥୁ ବନେଇଛେଁ ଆଉ କେନ୍ତା ବନାମି ଯେ। ଆଉ ଇଟା ନା ଆମେ ଇଭିନିଂରେ ଖାଇପାରମା, ଖାଲି ଟାଇମ୍ରେ ଖାଇପାରମା। ଛୁଆମାନକୁ ବି ଯେନ୍ ବିସ୍କୁଟ୍ ଦେସୁଁ, ବିସ୍କୁଟ୍ ବଦଲାରେ ଇଟା ଦେଇପାରମା। ମାନେ ବିସ୍କୁଟ୍ରେ ତ କେତେ ମଇଦା ବି ଥିସି ନା, ତ ଦେହ ଲାଗି ବି ଖରାପ ଏ। ତ ଆମେ ଇଟା ଯଦି ଷ୍ଟୋର୍ କରିକିନା ରଖିଥିମା ବେଲେ ଛୁଆମାନକୁ ବି ଦେଇପାରମା, ଛୋଟ୍ ନୁ ବଡ଼୍ ସମସ୍ତେ ଖାଇପାରମା ଇଟା। ଆଉ ଇଟାକେ ଆମେ ନା ଷ୍ଟୋର୍ କରିକିନା ନି 1 ହପ୍ତା, 15 ଦିନ ତକ୍ ବି ଆମେ ରଖିପାରମା ଇଟା, ମାନେ ବିଲକୁଲ ଖରାପ ନି ହୁଏ। ତ ଚଲ ଦେଖମା କେନ୍ତା ବନାମି ଯେ। ପହେଲା ତ ମୁଇଁ ନେଇଯାଇଛେଁ 1 କଟୋରୀ ଅଟା ଆଉ 1 କଟୋରୀ ସୁଜି। ତ ଦୁଇଟା ଗୁଟେ, ମାନେ ଗୁଟେ ମେଜରମେଣ୍ଟ କପ୍ଟେ ନେବେ, କପ୍ ହଉ, ଗ୍ଲାସ୍ ହଉ, କଟୋରୀ ହଉ, ଯେନ୍ଟା ବି ହଉ, ଗୁଟେ ନେବେ। ଆଉ ମୁଇଁ ଏନକା କଟୋରୀ ନେଇଛେଁ, ଆଉ ଦୁଇଟା ଗୁଟେ ଗୁଟେ କପ୍ ନେଇଯାଇଛେଁ। ଆଉ ସେଥି ଆମେ ଅଧା, ଯଦି କପେ କପେ ଦଉଛୁଁ ବେଲେ ଅଧା କପ୍ ଚିନି ଦେମା, ଆଉ 2-2 କପ୍ ଦେଲେ ହେଇ ହିସାବେ ଦେବେ। ତ ମୁଇଁ ଇନ ଅଧା କପ୍ ଚିନି ଦେଇ ଦେଇଛେଁ। ଚିନି ବଦଲାଥି ଆପଣମାନେ ନା ମିଶ୍ରି ବି ଦେଇପାରବେ ବେଲେ, ଲେକିନ୍ ଚିନି ଦେବେ ଆଉ ଗ୍ରାଇଣ୍ଡ ବିଲକୁଲ ନି କରବେ, ଗୁଟା ଗୁଟା ରଖିଥିବେ, ଯେନ୍ଟା କି ଆମେ ଖାଏମା ବେଲେ ଟେଷ୍ଟ ଲାଗ୍ବା। ତ ଇଥି ସ୍ୱାଦ୍ ଆଉ ଟିକେ ଟେଷ୍ଟ ବଢ଼ାବାର୍ ଲାଗି ମୁଇଁ ଦେଇଛେଁ ଇଲାଚି ପାଞ୍ଚ ଛଅ କୋଲି, ଆଉ କାଜୁ ପାଞ୍ଚଟା, ଆଉ ପିସ୍ତା ବାଦାମ ପାଞ୍ଚଟା। ତାହାକେ ମୁଇଁ ଫାଇନ୍ ପିସି ଦେଇଛେଁ ଆଉ ଆନିକରି ମିକ୍ସ କରିଦେଇଛେଁ। ସବୁ ଯାକର୍‌କେ ଆମେ ହାତେ ମିକ୍ସ କରିଦେମା ପହେଲା। ଆଉ ଏଖିନି ଇଥି ନା ଗୁରସ୍ ଥି ଇଟାକେ ସାନ୍ମା। ଆଉ ଗୁରସ୍, ବିଲକୁଲ ପାଏନ୍ ନି ଦେବେ, ଗୁରସ୍‌ରେ ପୁରା ତାହାକେ ସାନ୍ମା ଆମେ। ଆଉ ଦେଖୁନ୍, ଦେଖିପାରୁଥିବେ ମୋର୍ ପୁରା ସାନି ଦେଇଛେଁ। ଆଉ ହାତେ ଯଦି ଚିପକୁଥିବା ନି, ମାନେ ଟିକେ ଗିଲା ହେଇଯିବା ବେଲେ ସେଥି ଫେର୍ ଅଟା ଟିକେ ଦେଇଦେବେ ୟା ତ ସୁଜି ଟିକେ ଦେଇଦେବେ। ମୋରଟା ଟିକେ ମାନେ ଗିଲା ହେଇଗଲା ବେଲେ ସେଥି ମୁଇଁ ଅଟା ଆଉ ସୁଜି ଟିକେ ଦେଇଦେଲି। ଦେଖୁନ୍, ଆଉ ରେଷ୍ଟ ହେବାର୍ ଲାଗି ଛାଡ଼ିଦେବେ 10-15 ମିନିଟ୍, ଆଉ ତବ୍ ତକ୍ ଫୁଲିଯିବା ସୁଜିଟା ବି। ଆଉ ଯଦି ମୋଟା ସୁଜି ହେଇଥିବା ନା ବେଲେ ତାହାକେ ଟିକେ ପିସେଇ ଦେବେ। ଫାଇନ୍ ସୁଜି ହେଇଥିବା, ସେ ବାରିକ୍ ବାଲା ସୁଜି ହେଇଥିବା ବେଲେ ନି ପିସାବେ, ଆଉ ଯଦି ମୋଟା ସୁଜିରେ ବନଉଥିବେ ବେଲେ ତାହାକେ ଟିକେ ପିସେଇ ଦେବେ ଆଉ ବନାବେ। ଦେଖୁନ୍, ହେଇଗଲାନ, ତାହାକେ ଭଲ୍ କରି ମେଦି ଦେମା। ଆଉ ତାହାକେ ଏଖିନିକା ମେଦି ସାଇଲା ପରେ ତାହାକେ ଏଖିନି ଆମେ ହେନ୍ତେ ବି ଛୋଟ୍ ଛୋଟ୍ ଗୁଲା କରିକିନା ବି ସେପ୍ ଦେଇପାରମା, ଏନ୍ତା ମୋଟା କରିକିନା ବି, ଆପଣମାନେ ଯେନ୍ ସେପ୍‌ରେ ବି ଦେବାର୍‌କେ ଚାହେଁବେ ଦେଇପାରବେ। ତ ମୁଇଁ ଇନକା ପହେଲା ଗୋଲ୍ ଗୋଲ୍ ସାଇଜ୍‌ରେ ବି ବନେଇଛେଁ, ଗୋଲା କରିକିନା ବି ବନେଇଛେଁ। ଆଉ ତ ପହେଲା ହାତେ ଦେଇଦେମା। ଠିକ୍ ଅଛେ, ପହେଲା ହାତେ ତେଲ୍ ଟିକେ ଦେଇଦେମା, ଆଉ ସେ ଯେନ୍ଥି ବନଉଛୁ ନା, ସେଥି ବି ବ୍ରସ୍ ସାହାଯ୍ୟରେ ତେଲ୍ ଟିକେ ଦେଇଦେମା। ଆଉ ତାହାକେ ଏଖିନି କାଟିଦେମା, ୟା ତ ଗୋଲ୍ କର୍ମା, ଯେନ୍ତା ବି କଲେ ବି ହେବା। ଆଉ ତାହାକେ ମୁଇଁ ସେପ୍ ଦେବାର୍ ଲାଗି ନା, ଯେନ୍ ଆମେ ଯେନ୍ ଛନ୍ନି ରଖିଥିସୁଁ ନା, ସେଥି ସେ ଛନ୍ନିରେ ମୁଇଁ ନା ସେପ୍ ଦେଇଛେଁ। ଆଉ କେତେ ସୁନ୍ଦର ଫୁଲ୍ ରେଖେ ସେପ୍ ହେଇଛେ। ଆଉ ଦେଖବାର୍ ଲାଗି ପୁରା କେତେ ସୁନ୍ଦର ବି ଦିଶୁଥିଲା। ଆଉ ଇଟା ନା ଏତେ ଇଜି ଏ ଯେ ନି ଘାଏକେ ମାନେ 20 ମିନିଟ୍ ଥି ନା ସବୁ ପୁରା ଫିନିଶ୍ ହେଇଯିବା, ପୁରା ବଢ଼ିଆ। ଆଉ ଘାଏକେ ପୁରା ମାନେ ଟାଇମ୍ ବି ନି ଲାଗେ, ଜଲ୍ଦି ନୁ ସରିଯାଏସି। ତ ଜଲ୍ଦି ନୁ ମୁଇଁ ବି ବନେଇ ପକେଇଛେଁ। ଦେଖୁନ୍, ଦେଖବାର୍ ଲାଗି ବି କେତେ ସୁନ୍ଦର ଫୁଲ୍ ଲେଖେ ଦିଶୁଛେ, ଡିଜାଇନ୍ ସେପ୍ ଦେଇଛେ। ଆଉ ପେଣା ଲେଖେ ବି ଦିଶୁଛେ। ଇଆଡ଼େ କଢ଼େଇ ଆଘନୁ ମୁଇଁ ତେଲ୍ ଦେଇ ଦେଇଥିଲି, ଆଉ ପୁରା ଗରମ ଥିବା ତେଲ୍, ମାନେ ପୁରା ଗରମ ଥିବା, ଆଉ ଦେଇଦେବେ କି ପୁରା ଲୋ ଫ୍ଲେମ୍ କରିଦେବେ। ତେଲ୍‌ଟା ପୁରା ଗରମ ହେଇଯିବା, ଆଉ ଲଗାବେ କି ଲୋ ଫ୍ଲେମ୍ କରିଦେବେ। ଆଉ ତାହାକେ ଟିକେ ଛାଣିକରି 1 ସେକେଣ୍ଡ, ମାନେ 1 ମିନିଟ୍ ଛାଣିକରି ତାହାକେ ଟିକେ ମାନେ ଚୋକ୍ ପାତିଆ ସାହାଯ୍ୟରେ ତାହାକେ ଏପଟ ସେପଟ କରବେ। ଆଉ ଲୋ ଫ୍ଲେମ୍‌ରେ ହେବାର୍‌କେ ଦେବେ। ଦେଖିପାରୁଥିବେ, ତାକେ ବ୍ରାଉନ୍ କଲର୍ ତକ୍ ହେବାର୍‌କେ ଦେବେ। ଆଉ ଏଇଟା ଜଲ୍ଦି ନୁ ବି ହେଇଯାଏସି, ବିଲକୁଲ ଟାଇମ୍ ନି ଲାଗେ। ଆଉ ଏଇଟା ବନେଇକରି ଜରୁର କେଭେ ଟ୍ରାଏ କରିକିନା ଜରୁର ଦେଖିବେ, କାହିଁକି ବହୁତ ଜ୍ୟାଦା ଟେଷ୍ଟି ଲାଗ୍ସି। ଆଉ ଖାଏବାର୍ ଲାଗି ବି ଦେଖୁନ୍, ଆମକୁ ଲେଡ଼ିଜ୍ ମାନକୁ ତ ଘରେ ଥିସୁଁ ବେଲେ ନା କିଛି ବି ଚଟର୍ ପଟର୍ ଖାଏବାର୍ ଲାଗି ମନ୍ ଲାଗୁଥିସି ନି, ତ ଆମେ ବନେଇକରି ବି ରଖିପାର୍ମା, ଆଉ ସମସ୍ତେ ଖାଇପାର୍ମା। ହେନ୍ତା ନି କି ଆମେ ଲେଡ଼ିଜ୍ ମାନେ ହିଁ ଖାଏମା ବୋଲି, ସମସ୍ତେ ଖାଇପାର୍ମା ଏଇଟା, ଛୋଟ୍ ନୁ ବଡ଼୍ ସମସ୍ତେ ଖାଇପାର୍ମା। ତ ଆପଣମାନେ ବି ଟ୍ରାଏ ଜରୁର କରବେ। ଆଉ ମୁଇଁ ତ ଟ୍ରାଏ କଲି, ବହୁତ ଜ୍ୟାଦା ମତେ ବଢ଼ିଆ ଲାଗଲା। ଆଉ ବହୁତ ଇଜି ପ୍ରୋସେସ୍ ବି ଏ ଆଉ ବନେଇ କରି ଖାଇବେ। ତ ଯଦି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନୂଆ ଆସିଥିବେ ତ ସବସ୍କ୍ରାଇବ୍ କରବେ, ଆଉ ଫେସବୁକ୍‌ରେ ଦେଖୁଥିଲେ ଫଲୋ କରବେ। ଆଉ ଯଦି ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଗୁଟେ କରିଦେବେ, ଆଉ କମେଣ୍ଟରେ କହେବେ କି କେନ୍ତା ଲାଗଲା ଯେ, ଆଉ କେଭେ ବନଉଛନ୍ ଯେ, ଆଉ କେନ୍ କେନ୍‌ନୁ ଦେଖୁଛନ୍ ଯେ ମୋର୍ ଭିଡ଼ିଓଟା ଜରୁର୍ କମେଣ୍ଟରେ ବତାବେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ଇଭିନିଂ ସ୍ନେକ୍ କହୁନ୍, ଠେକୁଆ କହୁନ୍ ୟା ବିସ୍କୁଟ୍ କହୁନ୍, ଯେନ୍ଟା ବି ନାଁ ଦେଇପାରବେ ଆପଣଙ୍କ ଇଚ୍ଛାରେ। ମୁଇଁ ତ ଇଭିନିଂ ସ୍ନେକ୍ ଦେଇ ଦେଇଛେଁ। ଆଉ ଦେଖୁନ୍, ବହୁତ ଜ୍ୟାଦା ଟେଷ୍ଟି ଲାଗୁଥିଲା। Bye bye.